ଚାଲି ତ ଯିମୁ ଆର୍ ଗାଡ଼ି ନି ଆଇବା କେନୁ। ଜୋର ସୋର ନେ କାମ କରମୁ, ପୁରା ଡବେଇ କରି। ଯେ ଦି ଲୋକ୍ ଜୁରା ଘିଚା ହଉଛନ୍, ଏଟା ସେ ହାତ ଗ୍ଲୋଭ ପିନ୍ଧବା ଲାଗେ। ମୋର୍ ହାତ ଗ୍ଲୋଭ ଲାଗି କାଲି ମୋର୍ ଇ ହାତ ମାନେ କଣା ଟଣା ହେଇଯାଇଛେ। ଇନେ ମିସ୍ତ୍ରୀ କାମ କରବା ଲୋକ୍ ହଜାରେ ଲେଖା ଦଉଛେ। ପେଟ୍ କି ଇଣ୍ଡିଆ ଗେଟ୍। ହଁ, ତ ହ୍ୟାଲୋ, ଗୁଡ୍ ମର୍ଣ୍ଣିଂ ସବୁ, କେନ୍ତା ଅଛ? ଆଶା କରୁଛେଁ ଭଲସେ ଥିବା, ଆମେ ବି ସବୁ ଭଲସେ ଅଛୁଁ। ଡ୍ୟୁଟି ବାହାରିବା କାଜେ ରେଡି ହେଇଯାଇଛେଁ। ଏଟା ଦେଖ, ଖାଇ ପିଇ କରି ସବୁ ଲୋକ୍ ନେଇକି ଟିକେ ରେଷ୍ଟ କରୁଛେ, ଦେଖେଇ ଦଉଛେଁ। ଏ ଦେ ଆମର ହିରୋ ଗୁଟେ ଏଇଟା, ସିଆଡ଼େ ତନବୀର ବସିଛନ୍, ଏଟା କାଲି ଆସିଲା ନୂଆ ଲୋକ୍ ଗୁଟେ। ଆଉ ହାଦେ ବାକି ଲୋକ୍। ଦେଖ, ଇଟା ହେଲା ହାଇଦ୍ରାବାଦୀ ଲାଇଫ ହେଲା। ଏ ତୋର ସେ ପୁରୁଣା ହାଇଦ୍ରାବାଦର ଜୀବନ, ହାଁ? ତୋର ପୁରୁଣା ଧନ୍ଦା ଦେଇ ଦେ। ଆରୁ ଇନେ ଅଛେ ଥାଦେ ବାହାରିବା କାଜେ ଆଜି ସବୁ ରେଡି ହେଇଗଲେ ନା। ଆଦେ ଗୁଟେ ଆମର ସୁରୁ ବହେନ, ମୁଁ ଆଡ଼ି ଦି। ଏ ଜ୍ୟାକେଟ। ତ ଇମ୍ପୋର୍ଟାଣ୍ଟ କଥା ନୂଆ ଥିଲେ ସବସ୍କ୍ରାଇବ କର ଆଉ ଭିଡିଓ କେ ଲାଷ୍ଟ ତକ ଦେଖମା ହେଲା, ବହୁତ ବହୁତ ବଢ଼ିଆ ଜିନିଷ ମାନେ ଦେଖବାକେ ମିଲବା। ହାଦେ ମୋର୍ ବେଗ ଇଟା, ସାମାନ ପତର ସବୁ ଇନେ ଅଛେ ନା ହେଲା। ଆରୁ ଆମେ ଯାଇସୁଁ ଡ୍ୟୁଟି, ପୁରା ଓଡ଼ିଆ ଢାଞ୍ଚା ନେ ଯିମୁ, ହେନ୍ତା ଫ୍ୟାସନ ଫ୍ୟାସନ ନାଇଁ, ପୁରା ବିନା ମେକଅପ୍, ୱିଦାଉଟ୍ ଚେକଅପ୍ ସବୁ ଯିମୁ, ବୁଝିଲ କି ନି? ବୋତଲ ଟିକେ ଧର ବାବା। ବୋତଲ ବୋ, ଇଟା ଆମର ଫ୍ରିଜ କି ନାଇଁ ଇଟା। ଏଟା ଆମର ସବୁ ଫ୍ରିଜ ଅଛେ ନା, ଫ୍ରିଜ ନେ ସବୁ ପୁରା ମସ୍ତ ଥଣ୍ଡା ଫଣ୍ଡା ଲାଗବା, ବଢ଼ିଆ କରି। ମୋର୍ ପୁରନାଟା ତ ଭିତରେ ଭରି ଦେଇଛେ ଗା ଭାଇ। ଚାଲ ଯାଇସୁଁ କାମ ସାଇଡ୍ କା। ତ ଆମେ ଯାଉଛୁଁ ଏଟା ଡ୍ୟୁଟି ହେଲା। ହାଦେ ଉଲେ ଉଲା ହେଇ କରି ଡ୍ୟୁଟି ସାଇଡ୍ ପୁରା ପାଖେ ଆସି ନା କମ୍ପାନୀ ଥି। ଇଟା ଯେନ୍ଟା ଦେଖୁଛ, ଏଟା ସବୁ ଡ୍ୟୁଟି ସାଇଡ୍ ହେଲା। ଇନେ କାମ ମାନେ କରୁଛେ ଲୋକ୍। ସରଲା ନା ଏଟା ଅଲରେଡି, ମାନେ ୱାଟର ପ୍ରୁଫ ମାରି ସାରଲେ ନା। ତ ଆମେ ଯାଉଛୁଁ ଏଟା ରାସ୍ତା ନା ଚାଲି ଚାଲି, ଚାଲି ଚାଲି ତ ଯିମୁ ଆର୍ ଗାଡ଼ି ନି ଆଇବା। No, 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 no. ତ ହେଲେ ବି ନଜାରା ଟିକେ ଦେଖ ପଛ୍ ଆଡ଼କେ କେନ୍ତା ବଢ଼ିଆ ଦିଶୁଛେ ପୁରା। ଆମର ଲେବର କଲୋନୀ ସବୁ ଅଛେ। ଆଉ ଆଗ ଆଡ଼କର ନଜର ଟିକେ ଦେଖେଇ ଦଉଛେଁ ତମକେ। ଇଟା ହେଲା ଆଗ ଆଡ଼କର ନଜାରା, ଏଟା ପୁରା ସାଇଡ୍ ବନୁଛେ, ସୋସାଇଟି ବନୁଛେ ଏଟା ହେଲା। ଖୁବ୍ ବଢ଼ିଆ ଲାଗବା କାମ ବି। ସବ୍ ଡବେଇ ହେମୁ ପୁରା, ପୁରା ଜୋର ସୋର ନେ କାମ କରମୁ, ପୁରା ଡବେଇ ହେଇ କରି। ତ ଚାଲ ବର୍ମା ଆଗକେ, ହେଁ? ଆସ। ତ ପୁରା ସବୁ ଲୋକ୍ ଆଏଦା ଆମର ପୁରା ଡବେଇ ହେଇଛେ, ଦେଖୁଛ କା ଏଟା, ଗୁଟେ ଗୁଟେ କରି। ବୁଆ ଗୋ, କାଟା କାଟି ଦଉଛନ୍ ମାଲ ଯେ ଦି ଲୋକ୍ ଜୁରା ଘିଚା ହଉଛନ୍, ଏଟା ସେ ହାତ ଗ୍ଲୋଭ ପିନ୍ଧବା ଲାଗେ। ମୋର୍ ହାତ ଗ୍ଲୋଭ ଲାଗି କାଲି ମୋର୍ ଇ ହାତ ମାନେ କଣା ଟଣା ହେଇଯାଇଛେ, ଏଟା ମାନେ। ଏଟା ମାନେ ଦେଖୁଛ କା? ଏଟା ପୁରା କେନ୍ତା ହେଇଯାଇଥିଲା। ତ ଇ ଲୋକ୍ ଏଟା ହାତ ଗ୍ଲୋଭ ଆନଲେ ମାମୁଁ, କାଲି ମାମୁଁ ହେତି ଲାଗି ଛୁଟି କରିଥିଲେ, ହାତ ଗ୍ଲୋଭ ନାଇଁ ଥାଇ ବୋଲି କରି। ତ ଏଟା ସବୁ ଆସିଗନୁ, ମାଲ କାଟୁଛେ ଇଆଡ଼କେ, ମାଲ ରେଡି ହେବା। ଆରୁ ଇଆଡ଼କେ ଆମର ଷ୍ଟାଣ୍ଡ ରେଡି ହେଇଗଲା, ଏନେ ଠିଆ ହେଇକରି କାମ କରାହବ ସବୁ ପ୍ଲାଷ୍ଟିଂ ହେଲା। ଏଇ ଦୁଇଟା ଚିଆଁ ଦେଖ କେତେ ସରଦା ହଉଛନ୍ ହାତ ଗ୍ଲୋଭ ଲଗେଇ କରି, ସୁରୁ ନୁନି ମାନେ। ବଡ଼ ହେବା କାଏଁ ଯେ, ଖୁବ୍ ବଡ଼। ତମେ ଖୁବ୍ ଛୋଟ ହେବା, ଆମର ହାତ ଠିକ୍ ହେଲା। ମକା ଛୋଟ ହେବା କାଁ, ମକା ଠିକ୍ ହେବା। ନାଇଁ, ତମକୁ ଛୋଟ। M size ନା କାଁ? M size, M size ଠିକ୍ ଅଛେ। ଦେଖ, ଏଟା ଆମ ମାମୁଁ କାଲି ଇଟା ଲାଗି ଛୁଟି କରିଥିଲେ ହେଲା, ନାଇଁ ଥାଇ। ତୁଇ କରି ଜାନଲୁ ନା ଯେ, ତୁଇ ଛାଟ ନାଇଁ ମାରତୁ କେଁ? ମାରସି। कैसे कैसे लोग ପଟି ବୁଲାବାର ଶିଖ। ତୁଇ ମିସ୍ତ୍ରୀ କାମ କରି ଜାନଲେ ତୋକେ ମିସ୍ତ୍ରୀ ରେଟ୍ ଦିଆଯିବା ଏନେ। 800 ଦିନକେ। 800 ନାଇଁ ବେ, 1000। ଇନେ ମିସ୍ତ୍ରୀ କାମ କରବା ଲୋକ୍ ମାନକେ 1000 ଲେଖା ଦଉଛେ, ଆର୍ ଟିକେ ଅଛେ ଜାନଲା ଲୋକ୍ 950, ଆର୍ ବାକି ଲୋକ୍ 900, ଇନେ 700 ଟଙ୍କା ମିସ୍ତ୍ରୀ ବି ଅଛେ। ୟାର ଇନେ ଏନ୍ତା ବି ସିଷ୍ଟମ ହେସି ଯେ ତମେ 1000 ପାଉଥିଲେ ବି କାମ ଯଦି ଦେଖଲା ଠିକ୍ ନାଇଁ ଲାଗଲେ ସିଧା 800 କେ ଉତରେଇ ଦବ। ଫିକ୍ସ ନାଇଁ ନା ହେଲା। ହେଲେ କାମ କରବ ଠିକ୍ ସେ ବୋଲେ ରେଟ୍ ଅଛେ, ଅସୁବିଧା ନାଇଁ। ବାକି ସାଇଡ୍ ନେ ଆମର ଇ ହାଇଦ୍ରାବାଦ ନେ କାମ ହଉଛେ, କେନେ 1100 1200 ଲେଖା ବି ଅଛେ, ହେଲେ ଏଟା ନେ ଟିକେ କମ୍ ରେଟ୍ ଅଛେ। ମାନ ମୁସ୍କିଲ କଲା, ତ ବାହାର କର ବୋଲୁଛେ, ବର୍ଷା। ହଁ, ନାଇଁ କର ବାହାରେ, ବସ୍ତା ଢାବି ହେବାର କର ନେ। ବାହାରେ କର ବୋଲଛେ ନା, ବର୍ଷା ହଉଛେ କି ନାଇଁ, ବାହାରେ କରବେ ଏବେ। ଧରି ବୋଲୁ ଆରମ୍ଭ କଲା। କକାକେ ଚିନ୍ତା ଲାଗିଗଲା ନା, କେନ୍ତା କର କରସି ବାହାରେ ବୋଲି କରେ। ବାହାରେ କର ବୋଲି ଯେ ଆଡ଼େ ବୁରି ହଉଛେ। ଆମକେ କାଁ କରବାର ଅଛେ? ଆମକେ କାମ କରବାର ଅଛେ। ନାଇଁ କା, ଆମେ ଯାଉଛୁଁ କାମ କରି, ହେଲେ ତମେ ଦେଖୁଥ ଆଗକେ ଭିଡିଓ ନା, ହେଲା, ସତି ତକ୍। ଏଇ କାଣା ଜୁରା କି ଯାଉଛୁ। ଏ ଦି ଲୋକ୍ ମାର ଲାଗୁଛେ, ଚିଆଁ ଟିକେ ଟିକେ ଅଛେ ତାର। ହଁ, ଦେଖ। ଆମେ ଦୁଇ ଲୋକ୍ ମାର ଲାଗୁଛୁ। ସେ ବେଲୁନ ବେଲୁନ ଗନ୍ଧୁଛେ, ଫୁକା ଫୁକା। ରଥଯାତ୍ରା ସୋର ହେଲା ବୋ ଇଟା କା ଦେଖି କରି। ଫୁକା କେନ୍ତା ଗନ୍ଧସି ରଥଯାତ୍ରାର ପୁରା ନାଇଁ କା ଘମ ଘମ, ଏଇଟା ବି ହେନ୍ତା ଗନ୍ଧୁଛେ। ଏଇଟା ବି ପ୍ଲାଷ୍ଟିକ୍ କେ ବନେଇଛେ ନା, ହେତି ଲାଗି। କାଣା ଖାଇଲୁ ଆଜି? ରୁଟି, ପୋହା, ଚା। କୁହା ତେଲିଆ ତେଲିଆ ଲାଗୁଥିଲା। ନଡ଼ିଆ ପାନି କମ୍ କରିଦି। ଏତ୍କି ଗୁର୍ଦି ଖାଇଲେ ତାର ପେଟ ଜାଗା ହେଲା ଧରିଛେ କାଁ ଏଡ଼କିଟା? ଏଡ଼କି। ଏ ପେଟ କି ଇଣ୍ଡିଆ ଗେଟ୍? ଏଡ଼କି ପେଟ, ପେଟ କି ଇଣ୍ଡିଆ ଗେଟ୍ କି ବୁଆ। ପାନି ପାଇପ୍ ଉବା ଘିଚି ସାରନୁ ଆମେ, ବାହାରେ ଥିଲା ଆର୍ ଗୁଟେ ବିଲ୍ଡିଂ ନେ, ଆନିକରି ରଖିକରି ରେଡି କନୁ, ହାତେ ପାନି ଝିଟୁଛେ। ମାମୁ ପାନି ଝିଟୁଛନ୍, ଦିବାଲ ଭିଜଉଛେ ତ, ଶୁଖି ଯାଇଛେ କି ନାଇଁ, ପୁରା ହିଞ୍ଜିରି ହଦରି ଯାଇଛେ କି ନାଇଁ। ତ ତାକେ ପାନି ଟିକେ ପିଆଲେ ତ ଛେତବା, ଛେତଲା ପରେ ତ ତାକେ ନେଇ କପଡ଼ା ଲତା ପିନ୍ଧାମୁ ଆମେ। ତ ଚାଲିଛେ, ମାଲ ମେଟେରିଆଲ ରେଡି ହେଇଗଲାନ ସବୁ କିଛି। ଆରୁ ଏବେ ହେଇଯିବା କାମ ଆରମ୍ଭ କରମୁ ନା, ଜଲଦି ଜଲଦି ଯାଇସୁଁ, କାମ ଆରମ୍ଭ କରସୁଁ, ହେଁ, ଚଲ। ପୁରା ଘାଁଟି ଚଟକି କର କାମ କବାର କରି ସାରଲା ପରେ ଫିଲହାଲ ଏବେ ଖାନା ଛୁଟି ହେଇଯାଇଛେ, 1 ବାଜି କର 7-8 ମିନିଟ୍ ହେଇଗଲାନ। ଆର୍ ଆମେ ସବୁ ଖାଇ ବସିଛୁଁ। ଆ ଦେଖ, ଦେଖ, ବୁଆ ଗୋ ସକଲ ଜିଲା। ଆରୁ ଇଟା ଆଜି ଶାଗ ତୁନ ଅଛେ, ଇଟା ଅଏଲେନ୍ କି ଅଏଲନ୍, ଯାହା ବି ଗୁଟେ ବଲସେ। ତାପରେ ଇଟା ଅଛେ ଆଲୁ ବଡ଼ି ଆରୁ ଗାଜର, ତାପରେ ବାଇଗଣ, ଆଉ ଇଟା ଅଛେ ଚିଙ୍ଗିରି। ମାମୁଁ ଘରେ ବି ଡବେ ହେଇଛନ୍ ଥାଲି ଥୁଲା ଧରି କରା ଦେ। ସବୁ ପୁରା ଫୁଲ୍ ବିଜି ଅଛେ। ବୁଆ ଗୋ, କାଁ କାଁ ତୁନ୍ ମାନେ ଖାଇଲ ଯେ ଟିକେ କହେବ। ମାମୁଁ, ଇ ଚିଙ୍ଗିରି ମୋର୍ ପେଟୁ ଡେଗାଲେ କେନ୍ତା ହେବା ଭିତରେ? ବୁଆ, ଭିତରେ ପାଏନ୍ ବି ଅଛେ। ଇ ଚିଙ୍ଗିରି ମାନେ ଭିତରେ ଝପେଇ କରି ଡେଗେଇ ହେଲେ କେନ୍ତା ହେବା ଏଇଟା? ବାହାରି ଯିବା, ଗୋଟେ ଗୋଟେ କରି ଡ୍ରମ୍ ନେ ଝପେଇ ଦେବୁ। ଆର୍ ଥରେ ରାନ୍ଧମି ମୁଇଁ ଡେଗାଲା ବଲେ ଧରି ଧରି କରି। ଆର୍ ଖାଏମୁ। ଗିନବା ନାଇଁ ପଡ଼େ ନା ତାକର, ଖଉଥିମୁ ଡେଗଉଥିବେ, ଖଉଥିମୁ ଡେଗଉଥିବେ। ଚିଙ୍ଗିରି ଖାଇବା ଲୋକ୍ ଟିକେ ଧ୍ୟାନ ଦେବ। କାଁ କରି ପେଟ୍ ଭିତରେ ପାଏନ୍ ଅଛେ, ଯଦି ଯାଇକରି ଭିତରେ ଡେଗାଲେ କେନ୍ତା ହେବା ବେଡ଼ା ମାନେ? ଗୁଲଗୁଲା ନାଇଁ ହୁଆ। ବଡ଼ି ବି ଭଲ୍ ଲାଗୁଛେ, ବଡ଼ି ଟିକେ ହେତ୍କି ଖାସ୍ ନାଇଁ ଲାଗ୍ବା। ଦେ ଆମ ଚଙ୍କ ଦେଖ କାଣା ଖାଉଛେ। ବାଛି କର ଖାଉଛୁ କେଁ ଏଟା? ହଏ ଦେଖ ଥିସି, ଧୁଇଲ୍ ବାଲ୍ ଥିସି। ଜିରା ଖା, ଜିରା ଖାଇବୁ ବଲେ ନାଇଁ କାଁ ପୁରା ନାଇଁ କାଁ ପିଓର ତୋର ଶରୀର ପୁରା ରିଫାଇନ୍ ହେଇଯିବା। ଝାକା ଝୁକ୍ ସବୁ ଲୋକ୍ ପୁରା ବିଜି। ଆଦେ ଚିଙ୍ଗରି, ଏଇଟା ହେଲା ଚିଙ୍ଗରି। ଆମକେ ସାନ୍ ବେଲେ ତମେ ଚିଙ୍ଗରି ଏଡ଼କି ଲୋକ୍ ଗୁଟେ କେଡ଼େ କଥା କହେସ, ସେ ଚିଙ୍ଗରି କେ ଆଜି ଖୁଆଇ ଦଉଛେ ମୁଇଁ। ଆମ ମା ବୁଆ ହେନ୍ତା ବୋଲୁଥିଲେ। ଚିଙ୍ଗରି ଏଡ଼କି ଅଛେ ଆର୍ କେତେ କଥା କହେସି ବୋଲୁଥିଲେ। ଖାଇଦେସୁଁ ଜଲଦି ଜଲଦି, ହାଁ? ଭୁକ୍ ଲାଗଲା ନ ବୁଆ, ନାଇଁ ଦେଖ ନ ତ ନା। ଆଁଖ୍ ପଡ଼ଲେ କେନ୍ତା, ବେଡ଼ା ମାନେ, ମୁଇଁ ଖାଇସି। ତ ବେଶୀ କାମ୍ ହେଇଗଲା, ଯାହା ସବୁ କାମ୍ କଲା ପରେ ଖାଇ ପିଇ ସାରି କରି ଲାଗଲା ପରେ ଆମକେ ନାଇକେଁ 5:30 ହେଇଗଲା। ଏବେ 5:30 ହେଲା ପରେ କରେକ୍ଟ ଟାଇମ୍ ନେ ଆଜି କାମ୍ ଟିକେ ଛୁଟି କରି ପାରିଛୁଁ, ତ ଭଲ୍ ଲାଗୁଛେ। କରେକ୍ଟ ଟାଇମ୍ ନେ ହେଲା, ଆଜି କାମ୍ ବି ବଢ଼ିଆ ହେଲା। ଇ ପଛଆଡ଼କେ ଯେତ୍କି ଦିଶୁଛେ ଇନର୍ ଧାର୍ ମାନେ ସବୁ ବନାନି ମୁଇଁ। ଆର୍ ଇଆଡ଼ରଟା ଯେନ୍ ଖିଡ଼କି ବିଡ଼କି ଧାର୍, ତାପରେ ଇ ସାମ୍ନା ଆଡ଼କରଟା ଏଇଟା ସବୁ ମୁଇଁ ବନାନି। ଆଉ ବାକି ଲୋକ୍ ଗଲେ ସେ ଯୁଗେ ଭାଇ ଆରୁ ଯତୀନ କାକା କର ସେ ଆଡ଼କେ କଂକ୍ରିଟ ଭରାଇ ନିକେ ଗଲେ। ହେନେ ସାମାନ ପତର ସବୁ ଧୋଉଛନ୍। ଆରୁ ଆମେ ଯାଇକରି ଏବେ ଆମେ ବି ନିଜେ ଧୋଇ ହେମା। ସାମାନ ପତର କେ ଧୋଇଲେ ଆମେ ବି ଧୋଇ ହେବାର। ନାଇଁ ଧୋଇ ହେବା ତାପରେ ତ ଯାଇକରି ଗଦା ବଡ଼ା ସବୁ କରମୁ। ତାପରେ ରନ୍ଧା ବଢ଼ା କରମୁ। ମୁଇଁ ତ ଗୁଟେ ଲୋକ୍ ଅଛେଁ, ମୋର୍ ତ ଆଗେ ପଛେ କେନ୍ ନାଇଁ, ତ ରାନ୍ଧି ଦେବା ଲୋକ୍ ବି କିଏ ନାଇଁ। ଗଲେ ମୁଇଁ ଏଖା ରାନ୍ଧମି ଆର୍ ମୁଇଁ ଏଖା ଘାଟମି, ମୁଇଁ ଏଖା ଚାଟମି। ନାଇଁ ହେଲେ ତ କେନ୍ ନାଇଁ ନା ଗଲା, ଭୁକେ ଶୁଇଗଲା। ହୋ ଟେନସନ୍ ଗୋ, ବାହାରକେ ଆଇଲେ ଗୁଟେ ଲୋକ୍ ରହେବାଟା। ବିଶ୍ୱାସ କର। ଏ ଫିର୍ ବି ଟେନସନ୍ ନେବା ନାଇଁ ନା, ଦିନେକର କଥା ନାଇଁ, ସେ ସବୁ ଦିନଟା କରବାର୍ ତ ପଡ଼ବା। ଆର୍ ଫ୍ୟାମିଲି ଲାଗି ତ ହେତ୍କି କରବା ଲଗା ଦିଅ। ତ ଏବେ ଦେଖ, ସବୁ ଲୋକର କାମ କରବା ହେଇ ସାରିଛେ, ଏବେ ଏମାନଙ୍କରଟା ଟିକେ ରହିଛେ, ଚାଲିଛେ। ତ କରୁଛନ୍ ସିଆଡ଼ୁ, ଟିକେ ରହିଛେ ମାଲ୍ ଥିଲାଟା ଦଫନେଇ ଦେଲେ ମାମୁଁ। ଆରୁ ମୋକେ ସୋସ୍ ବଡ଼େ ବେଲୁ ଲାଗୁଛେ, ପାନି ଟିକେ ପିଇମି। ପାନି ବି ନାଇଁ ନା ବୋତଲ ନେ, କାଁଟା ପିଇମି ଆରୁ? କିଛି ନାଇଁ ନା, ଏ ବୋତଲ ନେ। ଏନେ ବି ନାଇଁ ନା। ପାନି ଟୁକେ ବି ନାଇଁ ମିଲବାର୍ ଗୋ, କାମ ସାଲେ ପିଇବାକେ। ତ ଚାଲ ସିଆଡ଼କେ, ମୋର୍ ଭାଞ୍ଜି ମାନେ ଗୁଦ୍ ଗୁଦଉଥିବେ ହେନେ, ଖିକି ଖିକି ହଉଥିବେ, ଟିକେ ଦେଖମା ଚାଲ, ହେଁ? କାମ ସାଇଡ୍ ଏତ୍କି, ଆଗେ ଦେଖମା ଘର ଆଡ଼େ ଚାଲ।